ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ 3 ନମ୍ବର ପାଲି। ବେଲେ ଆଜି ମଝପାଲି ମଙ୍ଗଳବାର ଅଛେ, ଆଉ ସମସ୍ତଙ୍କର ଘରେ ଆଜି ସମସ୍ତେ ତାନି ବାନ୍ଧୁଥିବେ। ଆଉ ଏଇଟା ତ ମୋର୍ 3 ନମ୍ବର ମଙ୍ଗଳବାର, ଆଉ ମୋର୍ ନବରାତ୍ର ବି ଚାଲୁଛେ, ଆଉ ମୋର୍ ପୂଜା ପୂଜି ଷ୍ଟାର୍ଟ। ଆଉ ନିକେ ଇହାଦେ ଦେଖୁନ୍, ହେଟା ଗାଧି ଗୁଧା କରି ସବୁ ସାମାନ ପତର ମାନେ ସବୁ ମଙ୍ଗଳବାର ଖଞ୍ଜା ବିଞ୍ଜା ସବୁ ଆନଲେନ ଯେ ଏଟା ସବୁ ଦେଖା ଦେଖି କରୁଥିଲି। ଆଉ ଆଜି ଆମର୍ ଘର ଯାକର ଉପାସ, ଆଉ ମା, ମୁଇଁ, ନାନୀ, ଦାଦା ଇମାନେ ବି, ଆଉ ଖାଲି ଛୁଆମାନେ ଆର୍ ବାବା କରି ଖାଇବେ। ସାଁ ସାଁ ଲାଗିଯାଉଛେ ତଲୁ ଉପରୁ, ତଲୁ ଆସିଲି ଯେ ବୋଲଛନ୍। ତାପରେ ମୁଇଁ ହେଟା ପୂଜା ନି କରବାର୍ ତାଲି, ପୂଜା ନି କରବାର୍ ବେଲେ ବାପା ଉପରକେ ହେଟା ଯାଉଥିଲି, ହେଟା ପୁଛା ପୁଛି ସବୁ ହେତେ ଦିନୁ ପଡ଼ିଥିଲା, ହେଟା ଘର ଦୁଆର ବଣ୍ଠା ବୁଣ୍ଠି ପୁଛା ପୁଛି କଲି। ଆଉ ଇହାଦେ ଯାଉଛେଁ ହେଟା ପୂଜା ପୂଜି କରି, ତାପରେ ତଲର୍ ଆମର୍ ଖଞ୍ଜା ବିଞ୍ଜା କରମୁ, ତଲର୍ ଆଜି ପୂଜା କରବାର୍ ଅଛେ, ତ ଫେର୍ ରନ୍ଧା ବଢ଼ା କରବାର୍ ଅଛେ, କେତେ କାମ୍ ଅଛେ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଆଉ ଜଲ୍ଦି ଜଲ୍ଦି ଟିକେ ପୂଜା ପୂଜି ସାରସି, ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଏଇଟା ଦେଖୁନ୍, ଏଇଟା ସବୁ ସାମାନ ପତର ସବୁ ଆନଲେନ, ନଡ଼ିଆ, କଦଲୀ, କୁଦଲା, ଦନା, ଧୁନି, ଯାହା ଯାହା ଅଛେ। ଆଜି ତାନି ବାନ୍ଧମୁ, ବେଲେ ଆଜି ଟିକେ ସ୍ପେଶାଲ ପୂଜା। ଫଲସା ଫୁଲ ଫୁଲା ସବୁ A to Z ସବୁ ଅନା ହେଇଛେ। ତ ମୁଇଁ ଆଜି ଏଇଟା ଯାଉଛେଁ ଏଇଟା ପୂଜା ପୂଜି କରି, ଆଉ ବାକି ସବୁ ସାମାନ ପତର ତଲେ ରଖିଦେମି। ଏଇଟା ଆମ୍ ପତର ବି ଆନଲେନ, ଦୁବ ଲଟା ସବୁ। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ଉପରେ ପୂଜା ପୂଜି କରି ସାରିଲିନ। ତାପରେ ତଲର୍ ଖଞ୍ଜା ବିଞ୍ଜା କରିକି ତଲର୍ ପୂଜା କରମୁ, ଯେନ୍ଟାକି ତାନି ବାନ୍ଧମୁ। ଆଉ ଏଇଟା ମଙ୍ଗଳବାରର ପୂଜା ଉପରେ କରିଦେଇଛେଁ, ବାକି ଲିଆ ତିଖିରି ଟିକେ ଆନିକରି ପଛେ ଭୋଗ ଲଗେଇଦେମି, ଯେହେତୁ ମଙ୍ଗଳବାର କରୁଛେଁ। ଆଉ ଆଜି ମା କେତେ ସୁନ୍ଦର ଦିଶୁଛନ୍, ଦେଖିକି ଦେଖୁଥା ବି ଲାଗୁଛେ। ଆଉ ପୁରା ଇନୁ ଯିବାକେ ମନ୍ ଏକା ନି ଲାଗବାର୍ ମୋର୍। ମୋର୍ ମା କେତେ ସୁନ୍ଦର ଦିଶୁଛନ୍ ଦେଖୁନ୍। ଆଉ ଏଟା ମୁଇଁ ନିକେ ଫୁଲ୍ ମାଲ୍ ଗୁନ୍ଥୁଥିଲି, ଆଉ ହେଟା ଫୁଲ୍ ମାଲ୍ ନି ଆନି ଫୁଲ୍ ମାନେ ଆନିଥିଲେ ବେଲେ ନିକେ ହେଟା ଉପରେ ଗୁଟେ ମାଲ୍ ଗୁନ୍ଥିକରି ହେଟା ପିନ୍ଧାଲି। ଆଉ ଏଟା ଗୁଟେ ବଡ଼ ମାଲ୍ଟେ ଏଟା ଆମର୍ ତଲର୍ ମା ଲାଗି। ଆଉ ଏଟା ପଦ୍ମ ଫୁଲ୍ ମାନେ ବି ସବୁ ଅନା ହେଇଛେ, ସବୁ ଅଁଲା ଡାଲ୍ ବେଲ୍ ପତର୍ ସବୁ ଅନା ହେଇଛେ ନ। ଆଉ ମା ନିକେ ଏଟା ଦୁବ୍ ଲଟା ବାଛୁଥିଲେ, ତାର୍ନି ଏଟା ଦାଦା ନିକେ ତାରା ଲିଆ ଲୁଇ ସେ ସବୁ ଘିନି ଘୁନା ଆନଲେ। ଆଉ ଏଟା ତାର୍ନି ଏଟା ମା ସବୁ ଯେନ୍ ନି କରସନ୍ କେଁ, ଯେନ୍ ଦୁବ୍ ଲଟାରେ ଗୁରେଇ କରି 13ଟା ଦୁବ୍ ଲଟା, 13ଟା ଆଉ ତାର୍ନି ନିକେ ଗୁଡ଼ାବାକେ ପଡ଼୍ସି। ଆଉ ଏଇଟା ଇଆଡ଼େ ନାନୀ ମୁଇଁ ଏଇଟା ସବୁ ଖଞ୍ଜା ବିଞ୍ଜା କରୁଥିଲୁ ପୂଜାର। ଆଉ ଏଇଟା ପିଠା ଆଉ ତିଖିରି ହେଲାନ ଦେଖୁନ୍। ମେନ୍ ତ ମା'ର୍ ତାର୍ ଲିଆ ତିଖିରି ଆଉ ପିଠା। ବେଲେ ଆଉ ପୁରୀ ଟିକେ କର୍ମୁ, ବେଲେ ଆଜି ନିକେ ସମସ୍ତେ ଛୁଆମାନେ ବି ଖାନା ପିନା କରବେ ସନ୍ଧ୍ୟା ନୁନ୍ ଦେଇକରି। ଆଉ ଏଇଟା ଲିଆ ବି ନାନୀ ପାଗି ସାଇଲେନ। ଆଉ ଏଇଟା ଆମର୍ ସାତ୍ ବହନୀ ଲାଗି ସାତ୍ଟା ଲଡୁ ଆଉ ଯୁଗାର୍ କରାହେଇଛେ, ଆଉ ଲିଆ ହେଟା। ଆଉ ଏଇଟା ମୁଇଁ ଇଆଡ଼େ ପିଠା ଛାନୁଛେଁ। ଆଉ ଆମେ ପିଠା ନିଜେ ଏଇଟା ବନଉଛୁଁ, ଆର୍ ମା ଆଉ ନି ବନାବାର୍ ନ, ମା'ର ନିକେ ଆଉ ଗୋଡ଼୍ ପ୍ରୋବ୍ଲେମ୍ ବାହାରିଛେ ବେଲେ ନିକେ ସେ ବିଚରେ ଆଉ କିଛି କାମ୍ ଧାମ୍ ଟିକେ କରି ନି ପାରବାର୍ ନ। ଆଗରୁ ନିହେଲେ ଯେନ୍ତା ମସ୍ତ ପିଠା ମଡ଼ା ବନାସନ୍, ବାକି ନିକେ ଏଇଟା ଯେନ୍ତା ଜାନୁଛୁଁ ସେନ୍ତା, ବାକି ବହୁତ୍ ଭଲ୍ ହେଇଛେ, ଖରାପ୍ ତ ନି ହେଇ, ବହୁତ୍ ବଢ଼ିଆ ହେଲା। ଖଞ୍ଜା ବିଞ୍ଜା ବନେଇ ସାରିଲା ପରେ ନିକେ ନାନୀ ସିଆଡ଼େ ପୂଜା କରୁଛନ୍, ମୁଇଁ ଇଆଡ଼େ ରନ୍ଧା ବଢ଼ା କରୁଛେଁ। ଆଉ ଏଇଟା ଦେଖୁନ୍, ଏଇଟା ଭାତ୍ ହେଲାନ, ତାପରେ ଏଇଟା ନିକେ ଲିଆ ବଡ଼ି ଆଉ ଭଜା ବଡ଼ି, ଆଉ ଏଇଟା ତରକାରୀ ଆଉ ଡାଏଲ୍। ଆଉ ଇମାନେ ନିକେ ଅଧା ବେଲେ ପୁରୀ ଆଉ ତରକାରୀ କର୍ମୁ ସମସ୍ତଙ୍କର୍ ଲାଗି, ଯେତେ ଛୁଆମାନେ ଅଛନ୍, ତାପରେ ଦାଦା ସମସ୍ତେ ଏଇଟା ଖାଇବେ ଇମାନେ। ଆଉ ଏଇଟା ଚିପ୍ସ, ପୁଟଲ୍ ଆଉ ବାଇଗନ୍ ଆଲୁର ଏଇଟା ଚିପ୍ସ ବନେଇ ଦେଇଛେଁ, ଛୁଆମାନେ ଖାଇବେ ବୋଲିକିରି। ବାକି ଛୁଆମାନେ ସେ ଇଶା ଆଉ ସୋନି ଘର ସେମାନେ 12 ବଜେ ଶୁଇକରି ଉଠୁଛନ୍ ଆର୍ 12-1 ବଜେ ଜଲଖିଆ ଖାଉଛନ୍, ବେଲେ ସେମାନେ ଖାଇବେ କି ନି କେଜାନେ। ଆର୍ ଖାଇବେ ବେଲେ ପୁରୀ ତରକାରୀ ଖାଇବେ, ଦେଲି କମ୍ କମ୍ ସବୁ ରନ୍ଧା ବଢ଼ା ହେଇଛେ। ଜଲେନି ଜଲ୍ଦି ହେ ଭୁଲଟା, ହେତୁ ଦେଖେଇ ଦିଅ। ଗୁରସ୍ ରଖିଦିଅ, ସବକେ ଚିଟକି ଦିଅ। ହେତେ ବହୁତ୍ ଗୁରସ୍ ରଖିଦେଇଛେ। ତ ଏଇଟା ନିକେ ତଲର୍ ପୂଜା ସରଲାନ, ଆଉ ନିକେ ଏଇଟା ଉପରେ ଫେର୍ ଟିକେ ଭୋଗ ଲଗେଇ ଦେସି ବୋଇଲି। ଆଉ ଏଇଟା ଭୋଗ ଟିକେ ଲଗେଇ ଦଉଛେଁ, ଇହାଦେ ହେଟା ନିକେ 2:30 ବାଜଲାନ। ଆଉ ଆଜି ଟିକେ ପୂଜା ଲେଟ୍ରେ ତ କରବାର୍ କଥା ହେ କା, ଦୁଇପହରର୍ ପୂଜା ଯେହେତୁ। ଆଉ ଏଇଟା ଦେଖୁନ୍, ପ୍ରସାଦ ଏଇଟା ରଖିଦେଇଛେଁ, ଏଇଟା ଭଲଟା ଏଇଟା। ଆଉ ଉପର ବେଲି ସମଲେଇ ମନ୍ଦିର୍ ଯିମୁ, ସମଲେଇ ମନ୍ଦିର୍ ନେଇକରି ଯିମୁ ଏଇଟା। ଇହାଦେ ନିକେ 6:30 ବାଜଲାନ, ଆଉ ଇହାଦେ ଆମେ ସମସ୍ତେ ମନ୍ଦିର୍ ଯିବାର୍ ଲାଗି ବାହାରଲୁନ, ସମଲେଇ ମନ୍ଦିର୍। ଆଉ ଭୋଗ ଭୁଗା ତ ଉପରେ ରଖିଦେଇଥିଲି, ଆଉ ନେଇକରି ଯାଉଛୁଁ ସବୁ। ଫୁଲ୍ ମାଲ୍ ବି ଗୁନ୍ଥି ଦେଇଥିଲି। ତ ଚାଲୁନ୍ ଯିମା, ମା'କେ ଦର୍ଶନ କରିକରି ଆସ୍ମା। ଏହା ବହୁତ ଭିଡ଼ ଥିବେ କେତନି କେତେ। ଆଉ ଦୁଇଟା ବି ବାହାରଲେନ ଏଟା। ଆଜି ସବ୍ ଯାଉଛୁଁ, ଆୟୁଷ, ମାମୁନ୍, ସୋନି, ଉଷା, ସବ୍। ଇଟା ଆମେ ଆଇଛୁଁ ବନ୍ଧକେ, ବନ୍ଧକେ ଇନେ ଉହ୍ଲେଇ ଉହ୍ଲା କରି ଯିମୁ। ଦେଖ, ନାନୀ ସିଆଡ଼େ ଉହ୍ଲଉଛନ୍। ଦେଖିକରି ଯାଅ ରେ ବୁଆ। पापा कहाँ नहीं है? वो नहाने गए हैं नदी में। क्यों, तुम जाएंगे तो? तुम जाएंगे तो? क्यों? इसलिए हम लोग बैठे हैं, नहीं जाएंगे। उनके साथ ले जाएगा तो इसको उड़ी उड़ी के जाएगा क्या? हाँ। ये इसका पंख नहीं है। ଏ ଆଇଲେନ ଉହ୍ଲେଇ ଉହ୍ଲା କରି। ଚାଲ। ଆଇଲା କେଁ? ଚାଲ, ସେ କେନ୍କେ ଗୁଟେ ଆଇଲା ବେଲେ ଲାଗୁଛେ। ହଁ, ଦୀପ ଦୁପା ଘିନ୍ମା। ଦେର୍ ଭାବି ନ ଜାଲି ନେବା। କେତନି କେତେ ଭିଡ଼ ଆଜି। ଫେର୍ ଆଲତି ଟାଇମ୍ ହଉଥିଲା ବେଲେ ଆହୁରି ଭିଡ଼, ପୁରାପୁରି ଦଲା ଚକଟା ହେଇଯିବାର ବେଲେ ପୁରୀ ମନ୍ଦିର ବେଲେ ଲାଗଲା ମତେ ପୁରା। ବେଲେ ନିକେ ଦେଖୁନ୍, ଇଟା ଆମର୍ ଦୀପ ଇନେ ଜଲା ହେଇଛେ, ସେଥିର୍ ଲାଗି ଦୀପ ଦର୍ଶନ ବି ଇଟା 2 ଦିନ ପରେ ଇଟା ଆସୁଛେ। ଆଉ ନିକେ ଇଟା, ତାପରେ ଇଟା ଲାଇନ୍ରେ ଲାଗିଛୁଁ ନାନୀ ମୁଇଁ, ଆଉ ସେମାନେ ଦେଖୁଛନ୍ ବୋଇଲେ ହେନା ଖାଉଥିବ ଯେ କାଁ କାଣା ବୋଇଲୁ ହେଟା। ଆଉ ଇଟା ଆମେ ଇନୁ ପୂଜା ଫୁଜି କରିକିରି ହେଟା ଯିମୁ। ମାମୁନ୍ ଲାଗି ଖାସ୍ କରି, ସେମାନେ ତ ଆସିପାରିଥିତେ, ବାକି ମାମୁନ୍କେ ପୁରା ଆନବାରଟା ମୁସ୍କିଲ୍ ଏ। ଏଟା ଟିକେ ଭିଡ଼ିଓ ଟିକେ ବି ଭିତରେ ବନାଲି, ଆମର ବାବୁ ଥିଲେ ବୋଲିକି। ନିଲେ ନିକେ ଅଧା ଲୋକ୍ ଭିଡ଼ିଓ ବନାବାର୍ ଲାଗି ମନା ବି କରୁଥିଲେ, ବାକି ନିକେ ଭିଡ଼ିଓ ଟିକେ ଆପଣମାନେ ବି ଦର୍ଶନ କରିଦଉନ୍ ମା'କେ। ମଙ୍ଗଳବାର ଆଜି ବୋଇଲେ ନିକେ ବହୁତ ଶାନ୍ତି ଲାଗଲା। ଆଉ ଟିକେ ନି ଗଲେ ମନ୍ଦିର ମୁନ୍ଦିର ଟିକେ ବି ଭଲ୍ ନି ଲାଗେ। ତାପରେ ଏଇଟା ପୂଜା ପୂଜି କରିକିରି ଆସ୍ଲୁନ, ଏଇନେ ଟିକେ ଏଇଟା ବସିକିରି ମୁଡ଼ିଆ ପତର ଟିକେ ମରାମରି କଲୁ। ଆଉ ତାପରେ ଫେର୍ ଯିମୁ ଘରକେ। ଘରେ ଫେର୍ ରନ୍ଧା ବଢ଼ା ଅଛେ, କାଣା କାଣା କରବାର୍ ଅଛେ। ସକାଲର୍ ତରକାରୀ ଅଛେ, ସକାଲେ ଯେନ୍ ତରକାରୀ ଯେନ୍ ହାଣେ ବନେଇଥିଲି, ହେଟା ଭିଡ଼ିଓ ଆର୍ କାଣା ମୁଇଁ ବନେଇବି ନି। ଇମାନେ ନିକେ ମଙ୍ଗଳବାର କରିଛନ୍ ଯେ ନିକେ ସକାଲେ ଖାଇନି। ବେଲେ ଏଇଟା ସକାଲର୍ ତରକାରୀ ଥିଲା, ଗରମ କରିଦଉଛେଁ। ଆଉ ହେଟା ଛୁଆମାନେ ଖାଇଲେନ, ସୋନି ଆର୍ ଇଶା। ଆଉ ଏଇଟା ପୁରୀ ଅଛେ, ପୁରୀ ଖାଲି ଛାନିଦେଲୁ। ଆରୁ ନିକେ ବାକି ପିଠା ପୁଠି ସବୁ ତ ଭୋଗ ଭୁଗା ତ ଏଇଟା ଅଛେ। ଭୋଗ ଭୁଗା ସବୁ ଅଛେ ଏଇଟା ମାନେ। ଏଇଟା ମାନେ ଖାଇବେ ଇହାଦେ। ଆଉ ଉପାସ ଯେନ୍ ବି ଉପାସ କରସନ୍, ଥରେ ନ ଖାଏସନ୍, ଆର୍ ସେ ରାତି, ଦିନ ବେଲିଆ କେବେ ବି ନି ଖାନ୍ ପୁରା। ଆଉ ସେ ତିନିଟା ନାଟକ କରୁଛନ୍, ଚାଲୁନ୍ ଦେଖମା।